ଫୁଲ୍ ମିଲନ କଲେକ୍ସନ୍ ଏ। ଏ ଦେଖୁନ୍, କେନ୍ତା ଦିଶୁଛେ। ଦେଖୁନ୍, କାଁ କହେମି, ପୁରା ଲକ୍ଜରୀ କଲେକ୍ସନ୍ ଏ। ଦେଖୁନ୍, ପୁରା ଲକ୍ଜରୀ କଲେକ୍ସନ୍। ପୁରା ଭଲ୍ ଭାବେ ଦେଖୁନ୍। ୱାଓ, ପୁରା ନୂଆ ଭେରାଇଟି ଦେଖୁନ୍। ଆପଣମାନେ ଏଣ୍ଟାୟାର ସମ୍ବଲପୁର, ବରଗଡ଼, ବରପାଲି କେନ୍ସି ଠାନେ ଦେଖି ନାଇଁ ଥିବେ। ଦେଖୁନ୍, ଆପଣମାନେ ଇ ଶାଢ଼ୀ ଯଦି ନାଇଁ ନେଲେ ତ ଗଲା, ଆର୍ କିଏ ଘିନି ନେଇଯିବେ। ଏଟା ଗୁଟେ ଗୁଟେ ପିସ୍ ଅଛି। ଗୁଟେ ଗୁଟେ ପିସ୍ ନାଇଁ କେଁ? ଦେଖୁନ୍, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ନମସ୍କାର, ପ୍ରଣାମ। ଆଉ ଆଶା କରୁଛେ ଆପଣମାନେ ବି ସମସ୍ତେ ବହୁତ ଭଲେ ଥିବେ। ବର୍ତ୍ତମାନ ବିହା ଲଗନ ସାଙ୍ଗେ ସାବିତ୍ରୀ ବ୍ରତର ସିଜନ ଆସିଗଲାନ, ଆଉ ବେଶୀ ଦିନ ବି ନାଇଁନ। ତ କେନ୍ତା କେନ୍ତା କଲେକ୍ସନ୍ ରହେବା ଆଜ୍ଞା? କାଲି ବିହାଘର ଲାଗି ଦେଖାମା। ଆଉ ଯେନ୍ଟା ସାବିତ୍ରୀ ବ୍ରତ ଅଛି, ଆଜ୍ଞା, ତାର୍ ଲାଗି ସେପାରେଟ୍ ପୁରା ଦେଖାମା। ଆଚ୍ଛା। ସେଟା 15-20ଟା ଖାଲି ଦେଖାମା, ଆଚ୍ଛା, ଲେକିନ୍ ୟୁନିକ୍ ଦେଖାମା। ଆସୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ଦେଖୁନ୍, ଆଜ୍ଞାକର ଉପରେ ବହୁତ ସାରା ଶାଢ଼ୀ ଅଛେ। 500 ନେଇକରି ସବ୍ 2000 ଭିତରେ। 500ରୁ 2000 ଭିତରେ। ହଁ। ଆଉ ଇ ତଲେ ଆଜ୍ଞା ଯେତ୍କି ବି ଅଛେ? ଇ ସବୁ 2500, 2700, 2800 ନେଇକରି 6000, 7000, 10,000 ତକ୍ ଅଛେ। 10,000 ତକ୍ ଅଛେ। କଟନ ଶାଢ଼ୀ ନେବେ 200 ନୁ ଷ୍ଟାର୍ଟ। 200 ନୁ ଷ୍ଟାର୍ଟ ହେ। ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଉ 300 ଅଛି, 400 ଅଛି, ସବୁ ଅଛି। ସବୁ ରହୁଛେ। ସେଟା ଆର ଭିଡିଓରେ ସବୁ ଦେଖାମା, ସବୁ ଦେଖାମା। ଆଜି ଯେନ୍ଟା ବିହାଘର ଲାଗି ଦେଖାମା, 2800 ଦେଖାମା। ବେଲେ ଆଜି ମୂଲ କେନୁ କରୁଛନ୍ ଆଜ୍ଞା? 2800 ନୁ। 2800 ନୁ। ଠିକ୍। ଦେଖୁନ୍, ଆପଣମାନଙ୍କୁ ବହୁତ ବଢ଼ିଆ ଡିଜାଇନରେ ଦେଖଉଛନ୍। ମାତ୍ର 2800। ଦେଖିପାରୁଛନ୍? 3D work. 2800 ଆଜ୍ଞା କରି ବତେଇଛନ୍। ତାର୍ ବାଦେ ଦେଖମା ଆଉ କେନ୍ତା କଲେକ୍ସନ୍ ଆସ୍ବା। ଦେଖୁନ୍, କଲେକ୍ସନ୍ ଦେଖୁନ୍, 2800 ରେଞ୍ଜରେ ଆସୁଛେ। ଏ ଦେଖୁନ୍, ଆର୍ ଗୁଟେ ସପ୍ଟା ଉପରେ। 2700 ଖାଲି। ଆପଣମାନେ ବିହା ଲଗନ ସାଙ୍ଗେ ସାବିତ୍ରୀ ବ୍ରତ ଲାଗି ବି ଘିନି ପାରବେ, 2700 ଟଙ୍କା। ଡବଲ ଡବଲ ଆସିବା। ଆଜ୍ଞା, ସବୁ ଡବଲ ଡବଲ ରହେବା। ଯୁଡ଼ି ଯୁଡ଼ି ପୁରା ଅଛି। ଦେଖୁନ୍, ସବୁ ଡବଲ ଡବଲ ରହେବା। ଦେଖମା, ଆର୍ ଗୁଟେ ଭେରାଇଟି। ଦେଖୁନ୍, ଇ ଶାଢ଼ୀ ଦେଖିପାରୁଛନ୍? 2700। ସବୁ ମାନେ ଫାଇନ୍ କ୍ୱାଲିଟିରେ ଆପଣମାନେ ପାଇବେ। 2600। ଏ ଦେଖୁନ୍, 2600। 2600। ଡିଜାଇନ ମାନେ ଆପଣମାନେ ଦେଖୁନ୍, ଯୁଡ଼ା ଯୁଡ଼ା ମାନେ ସବୁ ଆସ୍ବା। ବଢ଼ିଆ। ଆର୍ ଦେଖୁନ୍। 2700 ଖାଲି। 2700। ଠିକ୍, 2700 ରେଞ୍ଜରେ ଅଛେ। ବଢ଼ିଆ ବଢ଼ିଆଟା ଅଛେ, ନାଇଁ କେଁ? 2600। ଆରେ ବାହ! ଏଟା ବି 2700। ଆଜ୍ଞା, 2700? ହଁ। ଦେଖୁନ୍, ବହୁତ ସୁନ୍ଦର ଡିଜାଇନରେ ଦେଖେଇଛନ୍, 2700 ବତାଲେ। ଦେଖୁନ୍, ଆପଣମାନେ ହଳଦୀ ଖଇରିଆରେ ଯଦି ନେବାକେ ଚାହିଁବେ, 2900। 2900 ଟଙ୍କା। ଦେଖଲେ, ଆଉ ଦେଖମା ନୂଆ କାଣା ଆସିଛେ, ଦେଖୁନ୍। ଏଟା ବି 2900। 2900 ଟଙ୍କା। ବଢ଼ିଆ। ତାର୍ ବାଦେ ଦେଖୁନ୍, ଆର୍ ଗୁଟେ ଭେରାଇଟି। ଏଟା ବି 2900। 2900 ଟଙ୍କା। ତ ଆଜ୍ଞା, ଆମର୍ ସାଙ୍ଗେ ଯେନ୍ ନୂଆ ଅଡିଏନ୍ସ ଜୁଡ଼ୁଛନ୍, ସେମାନେ ଆପଣଙ୍କର ଇନକେ ଆଏବା ଲାଗି ଚାହେବେ, କେନ୍ତା ସହଜେ ପହଞ୍ଚି ପାରବେ? ଆମକୁ ଯଦି ଫୋନ କରବେ, ତ ଆମେ ଆପଣଙ୍କୁ କହିଦେମୁ କି ଇନକେ ଆସୁନ୍, ସେନକେ ଆସୁନ୍। ଯଦି ଫୋନ ନାଇଁ କରି ବହୁତ ଜଣ ପଲେଇ ଆଉଛନ୍, ମାନେ ସମ୍ବଲପୁର ଡାଇରେକ୍ଟ ସମଲେଇ ମନ୍ଦିରକେ ଆସୁନ୍। ସମଲେଇ ମନ୍ଦିର ପାଖେ। ଡାଇରେକ୍ଟ ସମଲେଇ ମନ୍ଦିର। ଫେମସ୍ ହେ ପୁରା। ଫେମସ୍ ହେ। ସେନକେ ଆସିକରି ଆମକୁ ଫୋନ କଲେ ଆମେ ନିଜେ ରିସିଭ କରମୁ। ଆଚ୍ଛା, ଆଚ୍ଛା। ଟାଇମିଂ ଏଥର କିଛି ଚେଞ୍ଜ କରିଛନ୍ ଆଜ୍ଞା? ଟାଇମିଂ ବୋଲେ ହେଟା ସକାଲୁ 9ନୁ ରାତି 9। ପୁରା ସବୁ ବେଲ ଖୁଲା ହେ। କଣ୍ଟିନ୍ୟୁ? କଣ୍ଟିନ୍ୟୁ ଖୁଲା ହେ, କେବେ ବନ୍ଦ ନାଇଁ। 7 ଦିନକେ 7 ଦିନ? 7 ଦିନକେ 7 ଦିନ ଖୁଲା ହେ। ଠିକ୍, ଠିକ୍, ଠିକ୍। ଦେଖୁନ୍, ଆର୍ ଗୁଟେ ଭେରାଇଟି। 3000। 3000। ଦେଖୁନ୍, 3000 ଟଙ୍କାର କଲେକ୍ସନ୍। ଇଟା ପାଟ, ବଡି ସାଇଡ୍ ନାଇଁ କେଁ? ହଁ, 3D work ପୁରା। ଆଚ୍ଛା, ବଢ଼ିଆ। ତାର କଲର ବି ଅଛି। ଦେଖମା ତାର କଲର। ଏ ଦେଖୁନ୍, ବଢ଼ିଆ। 3000 ଟଙ୍କା। ଆଚ୍ଛା, ଦେଖମା। 3000 ଟଙ୍କା। ଇଟା ବି 3000 ଆଜ୍ଞା? 3000। 3000 ଟଙ୍କା। ଦେଖଲେ, ନେକ୍ସଟ ଦେଖମା ଆଉ ଗୁଟେ। ଦେଖୁନ୍, ବହୁତ ସୁନ୍ଦର ଡିଜାଇନ ଉପରେ। ବହୁତ ସୁନ୍ଦର। ଦେଖିପାରୁଛନ୍, ପୁରା ଦେଖୁନ୍ ଡିଟେଲରେ କେନ୍ତା ଦିଶୁଛେ। ପୁରା ନୂଆ। ପୁରା ନୂଆ କଲେକ୍ସନ୍, କେନ୍ସି ଠାନେ ଦେଖି ନାଇଁ ଥିବେ। ଦେଖି ନାଇଁ ଥିବେ। 3000। 3000 ଟଙ୍କା। ନାଇଁ, 2900। ଆଚ୍ଛା, 2900। ହଁ। 2900 ଲାଗ୍ବା। ଆରେ ବାହ! ଦେଖୁନ୍, ଦିନ ବାଦ ଆଇଲା। ଆଜ୍ଞା ଘରେ ଭିତରୁ ବାଛି ବାଛି ଦେଖଉଛନ୍, ଆଉ ଇ ଶାଢ଼ୀ ବହୁତ ଦିନ ବାଦ ଆସିଛେ, ଆଜ୍ଞା ଘରେ ବତଉଛନ୍। ଦେଖୁନ୍, ସ୍ୱସ୍ତିକ ପ୍ୟାଟର୍ନରେ ଆଞ୍ଚଲ। 2800 ହିଁ ଅଛି। ଆଜ୍ଞା, 2800 ହିଁ ଅଛି। ହଁ, 2800 ହିଁ ଅଛି। ଦେଖୁନ୍, 2800ରେ ହିଁ ଅଛି। ଦେଖମା ଇ ଶାଢ଼ୀ। 3000 ଟଙ୍କା। 3000 ଟଙ୍କା। ଦେଖଲେ, ତାର ବାଦେ 2700 ମାତ୍ର। ଦେଖୁନ୍, 2700 ଆପଣମାନଙ୍କୁ ଲାଗ୍ବା। ସବୁ କଲେକ୍ସନ୍ ଆପଣମାନେ ଗୁଟେ ଗୁଟେ କରି ଦେଖୁନ୍। ଆଉ ଷ୍ଟକ୍ ତ ଆପଣମାନେ ଦେଖି ପାରୁଛନ୍, ଆପଣମାନେ ନେବାକେ ଚାହିଁଲେ ଖାଲି ହାତ ଫିରି ନାଇଁ ପାରନ୍। ଦେଖୁନ୍। 2600। 2600 ଟଙ୍କା। ୱାଓ! ଇଥର ପାଟର କାଣା ନୂଆ ଭେରାଇଟି ଆସିଛେ ଆଜ୍ଞା? ପାଟ ଆସିଛେ, ଦେଖାମା ପୁରା। ଆସିଛେ? ହଁ। ଆଚ୍ଛା। 2600। ଦେଖୁନ୍, ହାଫ୍ ହାଫ୍ରେ। ହଁ। ମାତ୍ର 2600 ଟଙ୍କା। ଦେଖମା, ଆଉ କେନ୍ କିସମର କଲେକ୍ସନ୍ ବାହାରିବା। 2400। ଆଜ୍ଞା, ଏଟା 2400। 2400। ଦେଖୁନ୍। ସବୁ ପୁରା କପଡ଼ା ଏକ ନମ୍ବର ରହିବା। ଦେଖୁନ୍, ମାନେ ହାଲକା ବି ନୁହେଁ, ସେ ପୁରା ମସ୍ତ ବୁନେଇ ରହୁଛେ। 2400। 2500। ଏ ଦେଖୁନ୍, ନୂଆ ଡିଜାଇନ। 2500। 2500 ଟଙ୍କା। ଆରେ ବାପରେ, ପୁରା ଫାଇନ୍ ଫାଇନ୍ କ୍ୱାଲିଟି କଲେକ୍ସନ୍ ମାନେ। ଦେଖଲେ ଜନା ପଡ଼ି ଯାଉଛେ, ଛିଁବାକେ ବି ନାଇଁ ପଡ଼େ। ଦେଖୁନ୍ ଶାଢ଼ୀ କଲେକ୍ସନ୍। ଏଟା ବି ଦୁଇ ପିସ୍ ଅଛେ, ବେଶୀ ନାଇଁ। ଏଟା ବି ଅର୍ଡର କରବେ, ସାଙ୍ଗେ ସାଙ୍ଗେ ଅର୍ଡର କରବେ। ସାଙ୍ଗେ ସାଙ୍ଗେ ଅର୍ଡର କରବେ। 3000 ଟଙ୍କା। ଦେଖୁନ୍ କଲେକ୍ସନ୍, ଦେଖବାକେ କେତନି କେତେ ମହଙ୍ଗା ଲେଖେନ୍ ଲାଗୁଛେ, ଲେକିନ୍ ଆଜ୍ଞା କରି 3000 ବତେଇଛନ୍। ଦେଖୁନ୍ ଇ ଶାଢ଼ୀ, ଇ ଶାଢ଼ୀ ତ ଯିଏ ନେବାକେ ଚାହୁଁଛନ୍ ନେଇଯାଉନ୍, ବହୁତ ଲାଭେ ରହେବେ। 3000 ଟଙ୍କା। 3000 ଟଙ୍କାରେ ଦେଖୁନ୍, ବହୁତ ସୁନ୍ଦର ଡିଜାଇନଟେ ହେଇଛେ। ଦେଖୁନ୍ ଇ ଭେରାଇଟିଟା। 3000 ଟଙ୍କା। 3000 ଟଙ୍କା। କଲେକ୍ସନ୍ ସବୁ ଦେଖି ପାରୁଛନ୍, ସବୁ ନୂଆ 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 ଷ୍ଟକ୍। 3000 ଟଙ୍କା। ଏ ଦେଖୁନ୍, 3000 ଟଙ୍କା କଲେକ୍ସନ୍ ଦେଖୁନ୍। ତିନିଟା କଲର୍। ଏ ଦେଖୁନ୍, ତିନିଟା କଲର୍, 3000 ଟଙ୍କାରେ। ଆଉ 3100। ସାଇନିଂ ବାଲା। ସାଇନିଂ ବାଲା। ଦେଖୁନ୍, ମାତ୍ର 3100ରେ ସାଇନିଂ ବାଲା କଲେକ୍ସନ୍। ୟା ଗରମ କେତନି କେତେ ହେଇ ବସଲାନ, ମାତ୍ର ସକାଲର 8 ବି ନୁହେଁ ବାଜେ। ଦେଖମା, କାଏ ଶାଢ଼ୀ ବୋଲସନ୍ ଆଜ୍ଞା କି? ପାସରି ନେଇଛି? ବୋମକେଶ। ବୋମକେଶ, ପାସରି ନେଇଥିଲି। ଦେଖୁନ୍, ଇତାର ଧଡ଼ି। ଇଟା ମୁହଁ ବି ବଢ଼ିଆ ଅଛି। ଆଚ୍ଛା, ବାନ୍ଧ ମୁହଁ ହେ। ହଁ। ଦେଖୁନ୍, ବ୍ଲାଉଜ ପିସ୍ ସହିତ ହେ ଆଜ୍ଞା? ବ୍ଲାଉଜ ପିସ୍ ସହିତ ହେ। ଆଚ୍ଛା। ଇଥର ବଢ଼େଇଛନ୍ କି କମେଇଛନ୍ ଆଜ୍ଞା? ଏଟା 3200। 3200। ହଁ। ଠିକ୍। ଏଟା ବି ଡବଲ ଡବଲ। ଡବଲ ଅଛେ ନାଇଁ କି? ହଁ, ଏଟା ବି। ଠିକ୍। ଶାଗୁଆ କଲର୍ ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। ହେଇ ଡିଜାଇନ୍ ହେ? ହଁ। ହେଇ ଦାମ ହେ? ହଁ। ଆଚ୍ଛା, ଏ ଦେଖୁନ୍, ଆରେ ବାହ। 3800ରେ ଧଡ଼ି ସପ୍ଟା ସଲପି ଶାଢ଼ୀ ଦେଖୁନ୍, ପୁରା ନୂଆ ଡିଜାଇନରେ ଆସିଛେ। ଆଚ୍ଛା, ମାନେ ବାନ୍ଧ ସାଙ୍ଗେ, କାଁ ବୋଲସନ୍ ଯେ, ଫେର୍ ପାସରି ନେଲି। ଧଡ଼ି ସପ୍ଟା। ଦେଖୁନ୍, ଧଡ଼ି ସପ୍ଟା ସାଙ୍ଗେ ନି କେଁ? ଇଟା କେତେ କହୁଛନ୍? 3800। 3800। ଦେଖୁନ୍, ମାନେ ଏଭରଗ୍ରୀନ୍ କଲେକ୍ସନ୍ ଦେଖୁନ୍, ଏଭରଗ୍ରୀନ୍। ଆପଣମାନଙ୍କର ସବୁବେଳେ ଡିମାଣ୍ଡିଂରେ ରହୁଛେ ଇ ଶାଢ଼ୀ। ଡିମାଣ୍ଡିଂ ରହୁଛେ। ଡିମାଣ୍ଡିଂ କଲେକ୍ସନ୍। ଦେଖୁନ୍, ନୂଆ ନୁହେଁ, ପୁରୁଣା କଲେକ୍ସନ୍ ହେ, ଲେକିନ୍ ଇତାର ଚାହିଦା ସବୁବେଲେ ସମାନ ହେ। 3800। 3800। ତାର ଆଉ ଗୋଟେ କଲର୍ ଅଛି। ଦେଖୁନ୍, ବର୍ତ୍ତମାନ ଦୁଇଟା କଲର୍ରେ ଆସିଯାଉଛେ। ଆପଣମାନେ ଚାହିଁବେ ତ ଦୁହି କଲର୍ ଭିତରୁ ଯେନ୍ଟା ଭଲ୍ ଲାଗୁଛେ ନେଇ ପାରବେ। ଦେଖୁନ୍, ମସ୍ତ କଲର୍, ମସ୍ତ ଡିଜାଇନ୍ ଉପରେ ଆଜ୍ଞା ଘରେ ଆଣିଛନ୍ ଥାନ୍ ଭେରାଇଟି। 3300। 3300। ଦେଖୁନ୍, 3300 ରେଞ୍ଜରେ ଆସୁଛେ। ଆରେ ୱାହ, ଦେଖୁନ୍। ତ ଆଜ୍ଞା, ଆପଣ ଇଟା ସାବିତ୍ରୀ ଉପଲକ୍ଷେ କିଛି ଅଫର୍ ଆମକୁ ନାଇଁ ବତାଲେ ଆଜ୍ଞା? ନାଇଁ, ଅଫର୍ ତ କିଛି ନାଇଁ, ଆମେ ଯେନ୍ଟା କରୁଛୁ ହେ ରେଟ୍। ହଁ, ଆଚ୍ଛା। ବଢ଼ି ନାଇଁ ରେଟ୍। ବଢ଼ି ନାଇଁ? ଆଉ ବଢ଼େଇ ଦେବ, ଅଫର୍ ଦେଇଦେବ, ସେଟା ନାଇଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଯେନ୍ଟା ୟୁଟ୍ୟୁବରେ କହୁଛୁ, ସେଟା ହିଁ ରେଟ୍। ସେଟା ହିଁ ରେଟ୍ ହେ। ଆଚ୍ଛା, ଦେଖୁନ୍, କଲେକ୍ସନ୍ ମାନେ। ଅଫର୍ ଦେଇଦେଲେ କିଛି ଫାଇଦା ନାଇଁ। ଫାଇଦା ନାଇଁ ନ। ଦେଖୁନ୍, ପୁରା ନୂଆ କଲର୍, ନୂଆ ଡିଜାଇନ୍ ଭେରାଇଟି ଦେଖୁନ୍। ଆଚ୍ଛା, ଏ ଦେଖୁନ୍, କେତେ ସୁନ୍ଦର ଭେରାଇଟିଟେ ହେଇଛେ। ଆଚ୍ଛା, ସପ୍ଟା ସାଙ୍ଗେ ଶଙ୍ଖ। 2900? ନାଇଁ, 3800। 3800 ଟଙ୍କା। ଆରେ ବାହ, ପୁରା ମନ ଲୁଭନିଆ ହେଇଛେ ଦେଖୁନ୍। ଦେଖୁନ୍ ସାର୍, ଆଁଖି ଫଟୋ ଛପି ଗଲାନ ଇ ଶାଢ଼ୀର। ଦେଖୁନ୍, ୱାଓ, ଥାନ୍ କଲେକ୍ସନ୍। ଇ ସବୁଥି ବ୍ଲାଉଜ ପିସ୍ ଆଏବା ଆଜ୍ଞା? ଅଛି, ଅଛି ଆଜ୍ଞା। ଆଚ୍ଛା, ଇଥି ବ୍ଲାଉଜ ପିସ୍ ରହେବା ନି କେଁ? ଠିକ୍। 3800। 3800 ଟଙ୍କା। ଏଟା ଗୋଟେ ଦେଖୁନ୍, ବହୁତ ଦିନ ବାଦ ଆସିଲା। ଆଚ୍ଛା। ଦେଖୁନ୍, ବହୁତ ଦିନ ଉତାରୁ ଇ ଶାଢ଼ୀ ଦେଖବାକେ ମିଲିଛେ। ସେ ନା ପକାବା, ଏନ୍ତା। ନା ପକାବା। ଦେଖୁନ୍, ବହୁତ ସୁନ୍ଦର ବାନ୍ଧ ପଡ଼ିଛେ। ଯିଏ ବି ଇ ଶାଢ଼ୀ ଆଜ୍ଞା କୋନୁ ଘିନୁଛନ୍, ସୋର କରବେ ଆଜ୍ଞା ଘରକୁ ଶାଢ଼ୀଟେ ଗୁଟେ ଦେଇଥିଲେ ବୋଲି। 120 ନୁ ଜିତିକିରି କପଡ଼ା। 120 ନୁ ଜିତିକିରି କପଡ଼ା? ହଁ। ଆଚ୍ଛା, ଆଚ୍ଛା। ମାତ୍ର 4000। 4000 ଟଙ୍କା। ଦେଖିଲେ, ଦେଖୁନ୍ ଆର୍ ଗୁଟେ ଭେରାଇଟି। 4000। ଡିପ୍ ରେଡ୍, ଗ୍ରେ ଆଉ ବ୍ଲୁରେ 4000 ଟଙ୍କା ଆପଣମାନଙ୍କୁ ଲାଗ୍ବା। ମାଫ କରବେ, ସବୁ ଶାଢ଼ୀକେ ତ ଖୁଲି ଖୁଲି ଦେଖେଇ ନାଇଁ ହେବାର୍। ଏନ୍ତା ଯଦି ଖୁଲମୁ ବୋଲେ ରାତି ହେଇଯିବା। ରାତି ହେଇଯିବା, ଭିଡ଼ିଓ ବହୁତ ଲମ୍ବ ହେଇଯିବା, ଆପଣମାନେ ନାଇଁ ଦେଖୁନ୍, ବୋର୍ ହେଇଯିବେ। ଯେନ୍ଟା ଗୁଟେ ଗୁଟେ ମଝିରେ ଖୁଲିଦେବୁ। ମାନି ନଉନ୍ ଆପଣମାନଙ୍କୁ ଇ ଶାଢ଼ୀ ଭଲ୍ ଲାଗଲା, ସ୍କ୍ରିନସଟ୍ ଉଠାବେ, ଆଜ୍ଞାକୁ ହ୍ୱାଟ୍ସଆପ୍ କରିଦେବେ, ଫୁଲ୍ ଫଟୋ ଆଜ୍ଞା ଘରେ ଆପଣମାନଙ୍କୁ ଯୋଗେଇ ଦେବେ। ଯୋଗେଇ ଦେବୁ। 3500। 3500 ଟଙ୍କା। ଏ ଦେଖୁନ୍, ସପ୍ଟା ପଡ଼ିଛେ, ଟେରାକୋଟା ପଡ଼ିଛେ, ଆଉ ସ୍ୱସ୍ତିକ ଚିହ୍ନ ପଡ଼ିଛେ। ଦେଖିଲେ, ଦେଖୁନ୍, ଇ ଭେରାଇଟି ଆପଣମାନଙ୍କୁ ଏ 3500। ବହୁତ ବଢ଼ିଆ ଲାଗ୍ବା, 3500 ପଡ଼ବା। ଦେଖିପାରୁଛନ୍ କାମ କେନ୍ତା ରହୁଛେ। ଦେଖୁନ୍। 3700। ଆଚ୍ଛା, 3700। ଦେଖୁନ୍, ପେରେ ପେରେ କଲେକ୍ସନ୍ ମାତ୍ର 3700 ଟଙ୍କାରେ ଆସୁଛେ। ଏଥର ଆମେ ଆଉ କିଛି ନୂଆ ଭେରାଇଟି ଦେଖମା। ଦେଖୁନ୍, ମୋର୍ ପୁରା ଆଶା ଆର୍ ବିଶ୍ୱାସ ହେ ଆପଣମାନଙ୍କୁ ବହୁତ ବଢ଼ିଆ ଲାଗ୍ବା। ବ୍ଲାଉଜ ପିସ୍ ସହିତ ଆପଣମାନଙ୍କୁ ମିଲିଯିବା। ଦେଖୁନ୍, 3700 ଇଟା ବି ଆପଣମାନଙ୍କୁ ପଡ଼ିଯିବା। ଦେଖିଲେ, ସବୁ ଧଡ଼ି ଉପରେ କଲେକ୍ସନ୍। ଦେଖୁନ୍, ଇଟା ବି ଧଡ଼ି ଉପରେ ଅଛେ। 3500। ଦେଖୁନ୍, 3500 ଟଙ୍କା। ଇ ସବୁଥି ବ୍ଲାଉଜ ପିସ୍ ରହେବା। ଦେଖୁନ୍, କ୍ୱାଲିଟି ଲାଗି ଆପଣମାନଙ୍କୁ ଚିନ୍ତା କରବାର କିଛି ନାଇନ, ସବ୍ ବେଷ୍ଟ କ୍ୱାଲିଟିରେ ଅଛେ। ଦେଖୁନ୍, ଇଟା ବି ବହୁତ ଦିନ ବାଦ ଦେଖବାକେ ମିଲିଛେ। ସବୁ ବ୍ଲାଉଜ ପିସ୍ ଅଛେ, 3500। 3500। ଏଟା 3500। ବାକି ନୂଆ ଡିଜାଇନରେ ଆସିଛେ। ଦେଖୁନ୍, ନୂଆ ଡିଜାଇନରେ ଇ ଶାଢ଼ୀ ସବୁ ଆସିଛେ। 3D work. ଦେଖୁନ୍, 3D work collection. 3700। 3700। ଆଚ୍ଛା, ଦେଖୁନ୍। 3500। Blue red. ଏ ଦେଖୁନ୍। 3500। 3500। କମ୍ ଦାମର ଆପଣମାନେ ଯେତେ ଚାହିଁବେ ହେତ୍କିରେ ନେଇପାରବେ। ଏ ଦେଖୁନ୍, ଆଉ ଗୁଟେ ନୂଆ ଭେରାଇଟି। 3500। 3500 ଟଙ୍କା। ଦେଖଲେ, ଦେଖମା, ଆଉ କେନ୍ କିସମର କଲେକ୍ସନ୍ ବାହାରିବା। ଡବଲ ଧଡ଼ି। ଡବଲ ଧଡ଼ି ଆଜ୍ଞା। 4200। 4200। ଦେଖୁନ୍। ବ୍ଲାଉଜ ପିସ୍ ରହିବା। ଆପଣମାନେ ନେବେ ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ, 4200 ପଡ଼ବା। ତାର ସାଙ୍ଗେ ବ୍ଲାଉଜ ପିସ୍ ବି ଆସବା। ତାର କଲର ବି ଆସବା। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, କଲର ଚାର୍ଟ ମାନେ ଦେଖୁନ୍। ଦେଖଲେ, ଆପଣଙ୍କୁ କେନ୍ଟା ଭଲ୍ ଲାଗୁଛେ, ଜଲଦି ଜଲଦି ଡିସାଇଡ୍ କରୁନ୍। ଇଟା ଗୁଟେ ଦେଖୁନ୍, ଇଟା ବି ଡବଲ ଧଡ଼ିରେ ଅଛି। 4200। ଆଚ୍ଛା, ହେଇ ସେମ୍ ରେଞ୍ଜରେ ଆସୁଛେ। ଦେଖୁନ୍, ଅଲଗ ଅଲଗ କଲର, ଅଲଗ ଅଲଗ ଡିଜାଇନ। ନାଇଁରେ ବି 12-15 ପିସ୍। ଯୁଡ଼ି ବି ରହୁଛି, 12-15 ପିସ୍। ହଁ। ଆରେ ବାପରେ, 4200। ଆରେ ବାহ, ଇଟା 5000, ଟିକେ ଅଲଗ ଅଛେ। ଏଟା ପାଟ କାମ ବି ଟିକେ ଜହର ହଉଛି। ହଁ, ଏଟା ପାଟ ଧଡ଼ି। ଇଟା ପାଟ ଧଡ଼ି, ନାଇଁ କି? ଦେଖୁନ୍, ବଢ଼ିଆ, ମସ୍ତ ମସ୍ତ କଲେକ୍ସନ୍ ଦେଖବାକେ ମିଲୁଛେ। ଏଣ୍ଡ ତକ୍ ୱାଚ୍ କରୁନ୍। ଆଉ ଭଲ୍ ଲାଗୁଛେ ତ ଲାଇକ୍ ଜରୁର କରବେ, ଆଉ ସେୟାରଟେ ପକ୍କା କରବେ। 5000। 5000 ଟଙ୍କା। ଆଚ୍ଛା, ଦେଖୁନ୍। 5300। 5300, 5300। ଦେଖୁନ୍, ଆଜି ଆପଣମାନେ ଇ ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ, ତ ବିହା ଲଗନ ପ୍ଲସ୍ ସାବିତ୍ରୀ ଉଆଁସ ଲାଗି ସପିଂ କରିପାରବେ ପୁରା ହୋଲସେଲ୍ ରେଟ୍ରେ। ଦେଖୁନ୍ ଭେରାଇଟି। 5300 ଖାଲି। 5300। ଦେଖୁନ୍, 5300 ଆପଣମାନଙ୍କୁ ଲାଗ୍ବା। ଫଟାଫଟ ସ୍କ୍ରିନସଟ୍ ଆଜ୍ଞା ଘରକୁ ସେଣ୍ଡ କରୁନ୍, ନମ୍ବର ଦିଆ ହେଇଛେ। ଯୁଡ଼େ ଅଛେ। ଯୁଡ଼େ ଅଛେ, ନାଇଁ କେଁ? ଯଦି ଆପଣମାନେ ଘରୁ ଆସିକିରି ନେବାକେ ଚାହୁଁଛନ୍, ତ ଘରୁ ଆସିକିରି ବି ନେଇପାରବେ, ହେଇ ରେଟ୍ ହିଁ ଲାଗ୍ବା। ଲେକିନ୍ ଟିକେ ଜଲଦି ଆସବେ। ଦିନେ ଦୁଇ ଦିନ ଆବେ 15 ଦିନର ଭିଡ଼ିଓ ଦେଖାବେ, ଅଲଗା। କାମ ନାଇଁ ଦିଏ ବୋଲ, କାମ ନାଇଁ ଦିଏ। ତ ଦେଖୁନ୍, ରିସେଣ୍ଟ ଭିଡ଼ିଓ ଦେଖିକିରି ସାଙ୍ଗେ ସାଙ୍ଗେ ଆପଣମାନଙ୍କୁ ଯୋଗାଯୋଗ କରବାର ଅଛି। ଏଟା 4800। ଆଚ୍ଛା, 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 ହେଇ ଡବଲ ଧଡ଼ି ଆଜ୍ଞା। ହଁ। ଏଟା ତ 5000 ବଦଲ ଏଟା 4800। ଏଟା 4800। ଆଚ୍ଛା, ଆଚ୍ଛା। ଏଟା ହିଁ ବଦଲ। ଆଚ୍ଛା, ଠିକ୍, ଠିକ୍। ଦେଖୁନ୍, ଦେଖୁନ୍, ଇ ଶାଢ଼ୀ ସବୁବେଲେ ଚଲୁଛେ, ଦେଖୁନ୍। ସବୁବେଲେ। ଯେତେ ଆନଲେ ବି ନାଇଁ ପୁରେ ଆଜ୍ଞା। ନାଇଁ ପୁରବାର। ଦେଖୁନ୍ ଭେରାଇଟି। ମାନେ ସବୁବେଲେ ଇ ଶାଢ଼ୀ ଯୁଗେ ବି ନାଇଁ ହେବାର, ମିଲବାର ବି ନାଇଁ ଶାଢ଼ୀ। ଆର୍ ଆନୁସାର ସରି ଯାଉଛେ। ହଁ, ଦୁଇ ପିସ୍ ଆସି ହପ୍ତାରେ। ଆଚ୍ଛା। ଆଉ ହେଦିନ ହିଁ ସରସି। ଇ ହପ୍ତାରେ ଦୁଇ ପିସ୍ ଆସିଛେ? ହଁ। ଗୁଟେ ଗଲାନ, ଗୁଟେ ଅଛି। ଆଚ୍ଛା, ଏଟା ଗୁଟେ ହିଁ ଅଛି? 5800, ହଁ, 5800। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍। 4500 ଖାଲି। ଆଜ୍ଞା, 4500। ଧଡ଼ି ସପ୍ଟା ଶାଢ଼ୀ। ଦେଖୁନ୍, ଡବଲ ଧଡ଼ି ସପ୍ଟା ସମ୍ବଲପୁରୀ ଶାଢ଼ୀ ମାତ୍ର 4500 ଟଙ୍କାରେ। ଦେଖିପାରୁଛନ୍ ଭେରାଇଟି। ଆର୍ ଦେଖୁନ୍ ଇଟା। ଦେଖୁନ୍, ରାମା ଗ୍ରୀନରେ ନୀଲି, ଇତାର ଧଡ଼ିଟା ଖାସ୍ କରି ଆପଣମାନେ ଭଲସେ ଦେଖୁନ୍, ଆପଣମାନଙ୍କର ଲାଗି ପୁରାପୁରି ଖାସ୍ ହେ। ଦେଖୁନ୍ ପୁରା ଶାଢ଼ୀର ଲୁକ୍, ପୁରା ସାଇନିଂ ଆସବା। ପାଟ ବୋଲବେ, ପାଟ କହିବେ। ପାଟ ଲେଖେ ସାଇନିଂ ରହୁଛି। ଦେଖୁନ୍। 5200। 5200 ଟଙ୍କା। ଆଚ୍ଛା, ଆଚ୍ଛା। ପୁରା ଗର୍ଜିୟସ୍। ହେଇ ଡିଜାଇନ ରହେବା ନି କେଁ? ହେଇ ଡିଜାଇନ। ଆଉ ଦାମ ବି ରହେବା? ହେଇଟା? ହେଇଟା। ହେଇଟା ହିଁ ରହେବା। ଦେଖୁନ୍ ଭେରାଇଟି ମାନେ, ଆରେ ବାହ, ଇ ଶାଢ଼ୀ ତ ମହା ଜୋରସୋର ଚଲୁଛି। ବହୁତ ରେଟ୍ ଚଲୁଛି ଆଜ୍ଞା। ଡିମାଣ୍ଡ ଏତ୍କିରି ତାର ବର୍ତ୍ତମାନ ଇଟା ତ ଅର୍ଡର ହେଇଗଲାନ। ଅର୍ଡର ହେଇଗଲାନ? ହଁ। ତ ଇଟା ତ ଆମେ ପାଇମୁ କେନ୍ତା ଆଜ୍ଞା? ଇଟା? ହଁ, ଅର୍ଡର କଲେ ମିଲିଯିବା। ମିଲିଯିବା ତ? ଆଚ୍ଛା, ଆଚ୍ଛା, ଆଚ୍ଛା। ବଢ଼ିଆ। ଦେଖମା, ତାର ବାଦେ ଆଉ କାଣା ବାହାରିବା? ଦେଖୁନ୍, ରାମା ଗ୍ରୀନରେ ନୀଲି। ଦେଖୁନ୍, ଡିଜାଇନ କେନ୍ତା ପଡ଼ିଛି। ସ୍ପେଶାଲ କଥା, ଇ ଶାଢ଼ୀରେ ଧଡ଼ି ସପ୍ଟା ପଡ଼ିଛେ। ହଁ। ପିଓର ସମ୍ବଲପୁରୀ ଭେରାଇଟି। ଦେଖୁନ୍, ଆପଣମାନଙ୍କର ଲାଗି। 5.5। ୱାଓ, 5500 ଟଙ୍କା ରହୁଛେ। ଦେଖିଲେ? ଏଟା ବି 5.5। ଆରେ ବାହ। କଲର। ଝକାସ କଲେକ୍ସନ ଦେଖୁନ୍। ଧଡ଼ି ସପ୍ଟା କଲେକ୍ସନ, ବ୍ଲାଉଜ ପିସ୍ ସହିତେ 5500 ଟଙ୍କା, ଅରେଞ୍ଜରେ ବ୍ଲାକ୍। ଓ ଭାଇ, ଦେଖୁନ୍, ଟିକଲି ସପ୍ଟା ନାଇଁ କେଁ? ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ଟିକଲି ସପ୍ଟା କଲେକ୍ସନ। ତ ଇ କଲେକ୍ସନ ବି ଟିକେ ନୂଆ ହିସାବେ ଆସିଛେ। ଧଡ଼ି ଦେଖୁନ୍, 5200 ନାଇଁ କେଁ? ଏଟା ତ ଗୁଟେ ଟେଢ଼ା ସପ୍ଟା ପଡ଼ିଛେ, ମଝି ମଝିରେ ଗୁଟେ ଟିକଲି ବି ପଡ଼ି ଯାଇଛେ। ବଢ଼ିଆ ଲାଗଲା ଇ ଭେରାଇଟି। ଦେଖୁନ୍, ପୁରା ଫାଇନ୍ ବୁନା କଲେକ୍ସନ। ଏଟା ଗୋଟେ ବହୁତ ରେଟ୍ ଚଲছে ଆଜ୍ଞା। ଆଚ୍ଛା, ଦେଖୁନ୍, ପୁରା ଅଫିସିଆଲି କଲେକ୍ସନ ହେ। 4800। ଆରେ ବାହ, ଦେଖୁନ୍, ମିଲନ କଲେକ୍ସନ, 4800 ଟଙ୍କା। ବହୁତ ଚଲছে ଆଜ୍ଞା, ଏଟା ଗୁଟେ ପିସ୍ ଅଛେ। ଗୁଟେ ପିସ୍ ଅଛେ? ହଁ, ଯିଏ ଅର୍ଡର କରବେ ସାଙ୍ଗେ ସାଙ୍ଗେ କରବେ। ଆଚ୍ଛା, ଦେଖୁନ୍, ଇଏ ସିଙ୍ଗଲ ପିସ୍ ହିଁ ଅଛେ, ଯିଏ ପହେଲା ଅର୍ଡର ଦେବେ, ସିଏ ହିଁ ପାଇ ପାରବେ। 4800 ମାତ୍ର। 4800। ବଢ଼ିଆ, ହେଲୁଆ ନାଇଁ ହେବେ। ହେଲୁଆ ନାଇଁ ହେବେ, ଜଲଦି ଅର୍ଡର କରବ। ଯାହାକୁ ଯେନ୍ଟା ଭଲ୍ ଲାଗୁଛେ, ଫଟାଫଟ ଅର୍ଡର ଦେବାକେ ଚେଷ୍ଟା କରବେ। ଦେଖୁନ୍। 5.5। 5500 ଟଙ୍କାରେ ପିଓର ସପ୍ଟା ସମ୍ବଲପୁରୀ ଶାଢ଼ୀ। ଆଜ୍ଞା, ଏଥି ବ୍ଲାଉଜ୍ ପିସ୍ ଆସବା? ନାଇଁ, ନାଇଁ। ଏଥି ନାଇଁ ଆସେ। ଦେଖୁନ୍, ଏଥି ବ୍ଲାଉଜ୍ ପିସ୍ ନାଇଁ ଆସେ। ଏଟାର ଆଉ ଗୁଟେ କଲର୍ ଆସବା। ଆଚ୍ଛା, ଦେଖମା। ଆଚ୍ଛା, ଦୁହି କଲର୍ ଏକ ସେ ଏକ ହେଇଛେ, ଦେଖୁନ୍। ହେଇ 5.5। ହେଇ ସମାନ ରେଟ୍ ରହେବା, 5500 ଟଙ୍କା। ସମ୍ବଲପୁରୀର ଗୁଟେ ଏକ ନମ୍ବର। ନାଇଁ, ନାଇଁ। ମାନେ ଇଟାକେ ସେ ଡାନ୍ସ ଫାନ୍ସ ପ୍ରୋଗ୍ରାମ ମାନକୁ ବହୁତ ବ୍ୟବହାର କରସନ୍। 4800। 4800। ବାକି ଦେଖୁନ୍, ସମସ୍ତେ ତ ଟିକେ ଅଧିକା ପଡ଼ସି ବୋଲି ଛପେଇ ନେସନ୍। ଇଟା ଛପେଇ ନୁହେଁ, ଇଟା ବୁନା ବାଲା, ଅରିଜିନାଲ ବାଲା। ଦେଖୁନ୍ କଲେକ୍ସନ୍ ଦେଖିପାରୁଛନ୍? 4800 ଏଟା। 4800 ଟଙ୍କା। ଆରେ ବାହ, ଇ କଲେକ୍ସନ୍ ତ ଫୁଲ୍ ମନ ଲୁଭନିଆ ହେଇଛେ। 4700। 4700। ଦେଖୁନ୍ କେତେ ଛୋଟ ଛୋଟ ଡିଜାଇନ। Half half. ଦେଖୁନ୍ ଧଡ଼ିଟା ପୁରା ହାଫ୍ ହାଫ୍ ହିସାବେ ନାଇଁ? ଦେଖୁନ୍ ପୁରା ଫାଇନ୍ ବୁନା କଲେକ୍ସନ୍। ଆପଣମାନେ ଯଦି ନାଇଁ ଜାନି ପାରଲେ, ପାଖୁ ଦେଖେଇ ଦଉଛେଁ, 4700। 700। ଦେଖୁନ୍ କେତେ ଫାଇନ୍ ବୁନା କଲେକ୍ସନ୍। ରେଟ୍ ତ ଆପଣମାନେ ଜାନି ସାରିଛନ୍। ଆମେ ଦେଖମା ନେକ୍ସଟ ଆମର୍ ଲାଗି କାଣା ରହେବା। ୱାଓ, ସପ୍ତା ଉପରେ ଧଡ଼ି ବାନ୍ଧ ଦେଖୁନ୍। ପୁରା ବଡିଟା ତ ଆପଣମାନେ ଦେଖିପାରୁଛନ୍, ଫଟୋ ନଉଥିବେ, ଭୁଲବେ ନାଇଁ, ଫଟୋ ନଉଥିବେ। ଯେନ୍ କଲେକ୍ସନ୍ ଆପଣମାନଙ୍କୁ ଭଲ୍ ଲାଗ୍ବା, ଫଟୋ ସାଙ୍ଗେ ସାଙ୍ଗେ ନେବେ। 5300। 5300 ଟଙ୍କା। ତ ଆପଣମାନଙ୍କୁ କମେଣ୍ଟ କରବାର ବିଲକୁଲ ବି ଦରକାର ନାଇଁନ। ଆପଣମାନେ ମାନେ କେନ୍ ଆଡ୍ରେସ୍ ଅଛେ, କେତେ ଟଙ୍କା ପଡ଼ବା, ସବୁ ବତା ହଉଛେ। ସବୁ ବତା ହଉଛେ, ସବୁ କୁହା ବି ହଉଛେ। କୁହା ହଉଛେ। ସବୁ ଲିଖା ବି ହଉଛେ। ଲିଖା ବି ହଉଛେ। ଆପଣମାନେ ଖାଲି ଭିଡିଓକେ ଭଲସେ ଦେଖୁନ୍। ଆର୍ ସବୁଟା ଫଟୋ ଦଉନ୍ ପୁରା ଆମେ ପସିବଲ୍ ନୁହେଁ। ପସିବଲ୍ ନୁହେଁ। ତ ତାର ତରିକା ଅଛି, ଆମେ କେନ୍ତା ଫଟୋ ଦେଇପାରମା? ତାର ମାନେ ଅସଲ ତରିକା ବତଉନ୍ ଆଜ୍ଞା। ଫଟୋ ତାହାକୁ କେନ୍ତା ମିଲି ପାରବା? ତାଙ୍କୁ ଫଟୋ ଯେନ୍ ସ୍କ୍ରିନଶଟ ମାରୁ, ହଁ। ଯେନ୍ଟା ବି ଆପଣଙ୍କର ଯୁଡ଼େ ତିନିଟା ଯେନ୍ଟା ପସନ୍ଦ ଅଛି ସ୍କ୍ରିନଶଟ ମାରୁ, ହଁ। ତାର ଫୁଲ୍ ଫଟୋ ଦିଆଯିବ। ଆଚ୍ଛା। ଆପଣ 2000 ନୁ 5000 ତକ ଦଉନ୍ ବୋଇଲେ ଆମର ଏତ୍କି ଆଉ ସେଟା ନାଇଁ। ବୁଝିଲେ? ତାର କାରଣଟା କାଣା ଆଜ୍ଞା? କାରଣଟା ଦେଖୁନ୍, 50 ଜଣ ଫୋନ୍ କରୁଛନ୍, 50 ଜଣ ମେସେଜ କରୁଛନ୍, ଆମେ ରିପ୍ଲାଏ କେନ୍ ହିସାବରେ ଦେଇପାରମୁ? କଷ୍ଟମର ଘରେ ବି ରହୁଛନ୍। କଷ୍ଟମର ବି ରହୁଛନ୍। ହଁ। ଆଚ୍ଛା। ଯେନ୍ଟା ଆପଣ ସ୍କ୍ରିନଶଟ ମାରବେ, ସେ ତାର ଗୁଟେ ଅଧେ ଆମେ ଫଟୋ ଦେଇଦେମୁ ସାଙ୍ଗେ ସାଙ୍ଗେ। ଆର୍ ସବୁଟା ଦଉନ୍ ବୋଇଲେ ଏତ୍କି ଟାଇମ୍ ନାଇଁ ଆଜ୍ଞା। ଫେର୍ ପାଛେ କେନ୍ଟା ଷ୍ଟକରେ ଅଛେ ନା ଅଛେ, ଫଟୋ ଦେଇଦେମୁ ଷ୍ଟକ୍ ନାଇଁ ଥିଲେ। ବୁଝବାର କଥା ହେ। ହଁ। ତାର ବାଦେ ଦେଖୁନ୍, ମୁଇଁ ପୁରା ସକାଲୁ ଆସିକିରି ଭିଡିଓ ବନଉଛେ, 7:30 ବଜେ ଆସିଛେ, ଆର୍ ଇଟା ଭିଡିଓ ଚାଲିଛେ। ଭାବୁନ୍ ଆଜ୍ଞାକର ଘରେ କେତେ ଭିଡ ରହୁଛେ। 5000 ଟଙ୍କା। ଇଟା 5000 ଟଙ୍କା। ବଢ଼ିଆ। ଦେଖୁନ୍, ଇ ଭେରାଇଟିଟା। 5000 ଟଙ୍କା। 5000 ଟଙ୍କା। ଡବଲ ଧଡ଼ିରେ ଧଡ଼ି ସପ୍ତା। ଦେଖୁନ୍ ପୁରା ଶାଢ଼ୀର ଲୁକ୍। ସପ୍ତା ନାଇଁ ଥିଲେ ଆପଣମାନେ ବୋଲୁଛନ୍ ସମ୍ବଲପୁରୀ ଲେଖେ ନାଇଁ ଲାଗବାର୍। ଦେଖୁନ୍। 5000 ଟଙ୍କା। 5000 ଟଙ୍କା, ମାତ୍ର 5000 ଟଙ୍କା। ଟିକେ ଉଚ୍ଚା ଦେଖମା ଆଜ୍ଞା। ଉଚ୍ଚା। ଚଲୋ, ଠିକ୍ ହେ। ବିଚିତ୍ରାପୁରୀ ଗୋଟେ ଦେଖୁନ୍। ବିଚିତ୍ରାପୁରୀ। ସବୁ ତ ସବେ ଜାନିଛନ୍। କଲର ଚମକ ରୂପ ଏନ୍ତା ଲାଗୁଛେ। ଇଟା ପାଟ ବାଲା ହେ। ହଁ, ପାଟ। ଦେଖୁନ୍, ଧଡ଼ି, ମାଛ ଧଡ଼ି, ଡବଲ ଧଡ଼ି। ତିନିଟା ଅଛି। ସପ୍ତା ହେଇ 5.5। ହେଇ 5.5 ନାଇଁ କେଁ? ତିନିଟା କଲରରେ ଅଛେ। ତିନିଟା କଲରରେ ଅଛି। ଆଚ୍ଛା, ଦେଖୁନ୍, ଆପଣମାନଙ୍କୁ ବିଚିତ୍ରାପୁରୀ ମାଛ ଧଡ଼ି, ଡବଲ ଧଡ଼ିରେ ଦରକାର। ଧଡ଼ି ସପ୍ତା ବି ଅଛି। ଧଡ଼ି ସପ୍ତା ବି ପଡ଼ିଛେ। 5500ରେ ମିଲବା। ଆପଣମାନେ ଦୁସରା ଠାନୁ ଯଦି ନେବେ, ତ ବିନା ଧଡ଼ି ସପ୍ତା ବାଲା 5500 ପଡ଼ବା। ଇନେ ଧଡ଼ି ସପ୍ତା ବାଲା 5500 ପଡୁଛେ। ଦେଖୁନ୍, ଡବଲ ଧଡ଼ି। କ୍ୱାଲିଟି ଅଛି। ଦେଖୁନ୍, ୱାଓ, ଡବଲ ଧଡ଼ିର ଭେରାଇଟି ଆପଣମାନେ ଦେଖିପାରୁଛନ୍। ଇଟା ହାଲକା ଫୁଲକା କଲେକ୍ସନ୍ ନୁହେଁ। ଦେଖୁନ୍, ଡବଲ ଧଡ଼ି ବହୁତ ଭେରାଇଟି ଆସୁଛେ, ସବୁ ଭେରାଇଟିର ଦାମ ଅଲଗ ଅଲଗ। ଇ ଡବଲ ଧଡ଼ି ଦେଖୁନ୍, କେତେ କ୍ଲିୟର କାମ ରହୁଛେ। ଇଟା ହଉଛେ ଅରିଜିନାଲ ଡବଲ ଧଡ଼ି। 6200। 6200। ଦେଖିଲେ ତ ଆଜ୍ଞା, ଆପଣ ଯେନ୍ ରେଟ୍ ଫେଟ୍ ବତଉଛନ୍, ଦୂରୁ ଯେନ୍ ମାନେ ଆସୁଛନ୍, ତାଙ୍କର୍ ଲାଗି ଫିକ୍ସ ରେଟ୍ କି କିଛି କମ୍ ବେଶୀ ହଉଛେ? Fix rate. ଆଜ୍ଞା, ଭାବି ଦଉନ୍, କିଏ କାହିଁ କଳାହାଣ୍ଡି, କିଏ କାହିଁ କୁଚିଣ୍ଡା, କିଏ କାହିଁ ପୁରା ବାହାରୁ ଯଦି ଆସୁଛନ୍ ବେଲେ। ଦେଖୁନ୍ ଆଜ୍ଞା, ଆମେ ଯେନ୍ଟା ଭିଡିଓରେ କହୁଛୁ, ସେଟା ହିଁ ଷ୍ଟିକର ଅଛି, ଦେଖି ପକଉ। ଆମେ କେନ୍ ହିସାବେ ଆମେ କାଟି ପାରମୁ? ଆମେ କହମୁ ଗୁଟେ ଆଉ ଲିଖମୁ ବୋଇଲେ ସେଟା କାଟି ହେବା। ଲେକିନ୍ ଯେନ୍ଟା ଆମେ ମାରି ଦଉଁ ଷ୍ଟିକର, ସେଟା ହିଁ ଦାମ ଅଛେ। ଆଚ୍ଛା, ଆଉ ଯେନ୍ ମାନେ ଆଜ୍ଞା ଭାବି ଦଉନ୍ ପୁରା ଅଧିକ ମାତ୍ରାରେ ନେବେ, ତାଙ୍କର୍ ଲାଗି କିଛି? ସେ କିଛି କମ୍ ହେବା, ଏନ୍ତା ବି କମ୍ ନା ହୁଏ, ଫିକ୍ସ ରେଟ୍। Fix rate. 50, 100 ଇଆଡ଼୍ ସିଆଡ଼୍ ହେବା। ହେଇ ଆସି। ଆଚ୍ଛା, ଆଚ୍ଛା। ଦେଖୁନ୍, ତ ସବୁଠାନେ, ମାନେ ଯେନ୍ତା କହୁଛନ୍, ଆଜ୍ଞା କନେ ହେନ୍ତା କିଛି ନାଇଁନ। ଆଜ୍ଞାଙ୍କର ପୁରା ସଠିକ୍ ଦାମ ଲଗଉଛନ୍, ଫିକ୍ସ ରେଟ୍ ଲଗଉଛନ୍। Fix rate. ବାକି ଆପଣମାନେ ବଲ୍କ ହିସାବେ ନେଲେ କିଛି କମ୍ ବେଶୀ ହେଇଯାଏସି ନି କେଁ? 6200 ଆଜ୍ଞା। ଦେଖୁନ୍ କଲେକ୍ସନ୍। ଆପଣମାନେ ଇ ଶାଢ଼ୀ ଦୁସରେ ଠାନେ ଦେଖି ଯାଉନ୍, 6200 ଜାଗାରେ 6500 ବତେଇ ଦେବେ, ଆର୍ ସେନୁ 200-400 କମ୍ କରିଦେବେ। 6200। ସେ ସବୁ ସିଷ୍ଟମ୍ ଇନେ ନାଇଁନ। ପୁରା ଅରିଜିନାଲ ଦାମ, ଅରିଜିନାଲ ଦାମ ଇନେ କୁହାହେବା। ଦେଖୁନ୍ ଭେରାଇଟି, ଭେରାଇଟି ଦେଖୁନ୍। ବାକି ଆପଣମାନଙ୍କୁ ମୁଇଁ ଗୁଟେ ହିଁ ଅନୁରୋଧ କରମି, ଆପଣମାନେ ଯେନ୍ ଶାଢ଼ୀ ଦେଖିକିରି ଆସୁଛନ୍, ଦୟାକରି ସେ ସ୍କ୍ରିନସଟ୍ ଧରିକିରି ଆସୁନ୍। ହଁ, ବହୁତ ଦୂର ଦୂର ଜଣେ ଗୁଟେ ପିସ୍ ଲାଗି ବି ଆସୁଛି। ବୋଇଲେ ସେଟା ନାଇଁ ଥିଲେ ତାଙ୍କୁ ବି ଅସୁବିଧା ହେ ନା। ଫିରି ଯିବେ ସେଟା। ଫିରି ଯିବେ, ପହଲା ଫୋନ କରୁ। ଅଛେ କି ନାଇଁ? ଅଛେ କି ନାଇଁ? ହଁ। ଆଚ୍ଛା, ବଢ଼ିଆ। ହେଇ ସମାନ ରେଞ୍ଜରେ ଆଇବା ଆଜ୍ଞା? ହଁ। ଠିକ୍, ଦେଖୁନ୍, ଇ ଭେରାଇଟି। ଆପଣମାନେ ଇ ଶାଢ଼ୀ ଯଦି ନାଇଁ ନେଲେ, ତ ଗଲା, ଆର୍ କିଏ ଘିନି ନେଇଯିବେ। ଏଟା ଗୁଟେ ଗୁଟେ ପିସ୍ ଅଛି ଆଜ୍ଞା। ଗୁଟେ ଗୁଟେ ପିସ୍ ନାଇଁ କେଁ? ଟୋକନ ପିସ୍, ହଁ। ଦେଖୁନ୍। କେନ୍ତା ଅଛି ଆଞ୍ଚଲ। ଆପଣ ନାଇଁ ନେଲେ ଆଉ କିଏ ଘିନି ନେଇଯିବେ। ଶାଢ଼ୀ ଯେତ୍କି ସୁନ୍ଦର ହେଇଛେ, ଦେଖୁନ୍। 6200 ଟଙ୍କା। ସବୁ ଅଛି, ସବୁ ତ ଖୁଲି ଦେଖି ନା ପୁରା। 50-60 ପିସ୍ ଅଛି। 50-60 ପିସ୍। ଆରେ ବାପରେ! ଦେଖୁନ୍, ସରଫ କଲରରେ କଲେକ୍ସନ୍, ଯେନ୍ଟା କି ବହୁତ କମ୍ ଦେଖବାକେ ମିଲସି। ଟିକେ ଡିପ୍‌ରେ ଆଇଥିଲା, ଏଥର ଲାଇଟ୍‌ରେ ଅଛି। ଟିକେ ଲାଇଟ୍‌ରେ ଆସିଛେ ନାଇଁ କେଁ? ଦେଖୁନ୍, ସରଫ କଲରରେ ମେରୁନ୍, ପୁରାପୁରି କ୍ଲାସିକ୍ କଲର ଉପରେ କଲେକ୍ସନ୍। ଦେଖିପାରୁଛନ୍, ହେଇ 6200 ହିଁ ଲାଗବା। ଏ ଦେଖୁନ୍, 6200। ବହୁତ ସାରା ଡବଲ ଧଡ଼ି ରହୁଛେ, ଆପଣମାନେ ନେଇ ନେଇ ଅଥା ହେଇଯିବେ, ଏତ୍କି ମାତ୍ରାରେ ଷ୍ଟକ୍ ରହୁଛେ। ଦେଖୁନ୍ କଲେକ୍ସନ୍, ଇଟା 7000 ଲାଗବା। ଦେଖିପାରୁଛନ୍, ଗନି ଗନି ଆଠଟା ଧଡ଼ି ପାଇବେ, ପାଟ ସୂତାରେ ମାଛ ଡିଜାଇନ୍। ଦେଖୁନ୍, 7000 ପଡ଼ବା ଆଠଟା ଧଡ଼ି। ଏଥର ଦେଖୁନ୍। ଆର ଥର ଆନିଥିଲି, ବହୁତରେ ଡିମାଣ୍ଡ ହେଲା, ମୁଇଁ ଯୋଗେଇ ନାଇଁ ପାରିଲି। ଯୋଗେଇ ନାଇଁ ପାରିଲେ। ଏଟା ହପ୍ତାରେ ଗୁଟେ ଯୁଡ଼େ ଆସବା କେନ୍ ହିସାବ, ଆଉ ଦର୍ଜନ ମାଗିଲେ କେନ୍ ଯୋଗେଇ ହେବା? ବଡ଼ା ଦୁଃଖର ବିଷୟ। ଦେଖୁନ୍, ଯେନ୍ ଶାଢ଼ୀ ବେଶୀ ପସନ୍ଦ କରୁଛନ୍, ସେ ଶାଢ଼ୀ ହିଁ ମିଲି ନାଇଁ ପାରବା। 7000। 7000 ଟଙ୍କା। ଦେଖିଲେ? କଲର ଦେଖ। ଏଟା ଯୁଡ଼େ କଲର ନା, ଗୋଟେ, ତିନିଟା। ଆଚ୍ଛା, ଇ ଗୁଟେ ଡିଜାଇନରେ ତିନିଟା କଲର। 7000 ଟଙ୍କା। ଦେଖୁନ୍, ଇଟା ବି ହେଇଟା ବୋଧେ ଆଜ୍ଞା? ନାଇଁ, ଅଲଗା ଅଛେ। ଅଲଗା ଅଛେ, 7.5। ଇଟା 7500। ଆଚ୍ଛା, ତ 500 ଟଙ୍କା କାଏଁଥିର୍ ଲାଗି ଅଧିକା ଅଛେ, ଆପଣମାନେ ଭଲସେ ଦେଖୁନ୍, ଜାନି ପାରବେ। ଦେଖୁନ୍, 7500 ଟଙ୍କା। ଦେଖିଲେ? ସପ୍ତା ଟିକେ ଦେଖାମା ଆଜ୍ଞା। ସପ୍ତା ଉପରେ। ବଢ଼ିଆ। ଆମେ ସପ୍ତା ଉପରେ କଲେକ୍ସନ୍ ଦେଖମା। ଦେଖୁନ୍, ସପ୍ତା ତ ସମ୍ବଲପୁରୀ କା ଜାନ ଆଉ ପହଚାନ ହେ। ସପ୍ତା ନାଇଁ ଦେଖା ତ କ୍ୟା ଦେଖା। ଦେଖୁନ୍, କେନ୍ତା ଦିଶୁଛେ ଶାଢ଼ୀ। ପୁରା ଭଲ୍ ଭାବେ ଦେଖୁନ୍। ସବୁ ସାବିତ୍ରୀ ଉଆଁସ ଲାଗି। ସାବିତ୍ରୀ ବ୍ରତ ଲାଗି ଇହାଦେ 10-12ଟା ଦେଖାମି। ଆଉ ଇନୁ ପୁରା ନୂଆ ନୂଆ ଦେଖାମି। ଆଚ୍ଛା, ପୁରା ନୂଆ ନୂଆ। 7200। 7200। ଦେଖୁନ୍, ଆପଣମାନେ ଚିନ୍ତା କରୁନ୍, ଦୁସରା ଠାନେ କେତେ ପଡୁଛେ? 7500, ଅତି କମଟା 7500। ଆଜ୍ଞା ଘରେ 7200 ବତେଇଛନ୍। ଦେଖୁନ୍, ଦେଖୁନ୍, ଇଟା ବି ହେଇଟା ଲାଗବା। ଦେଖୁନ୍, ଆପଣଙ୍କର ଇଟା ବି, ଇଟା 7200 ପଡ଼ବା। ଇଟା ଦେଖୁନ୍, 6500। ଇଟା 6500। ଇଟା ବହୁତ ରେଟ୍ ଡିମାଣ୍ଡ ଅଛି, ଜାନି। ଇଟା ତ ପୁରେ ନାଇଁ। ପୁରେ ନାଇଁ। ଯାହାକୁ ଭଲ୍ ଲାଗୁଛେ, ପହଲା କଲ୍ କରୁନ୍, ମେସେଜ୍ କରୁନ୍, ଅର୍ଡର ଦଉନ୍, ସେ ହିଁ ପାଇବେ। 6500। ଏତ୍କିରେ ଡିମାଣ୍ଡିଂ କଲେକ୍ସନ୍ ଏଇଟା। ଆଚ୍ଛା, ଦେଖୁନ୍, ଇଟା ଗୁଟେ ନୂଆ ନୂଆ ଡିଜାଇନ୍ ଦେଖୁନ୍, ପୁରା ନୂଆ ଡିଜାଇନ୍ ଦେଖୁନ୍, କେନ୍ତା ଦିଶୁଛେ। ପାଖକୁ ବି ଦେଖିଦେମି, 7500। ଦେଖୁନ୍ ପୁରା ଶାଢ଼ୀର ଲୁକ୍। ପାଇ ନାଇଁ ପାରନ୍, ଯଦି ଦେରି କରବେ, ଫଟାଫଟ ଅର୍ଡର ଦଉନ୍, 7500 ଲାଗବା ଆପଣମାନଙ୍କୁ। ସ୍କ୍ରିନ୍ରେ ନମ୍ବର ଦିଆ ହେଇଛେ, ଦେଖିଲେ 7500। ଆଉ ଦେଖମା କିଛିଟା କଲେକ୍ସନ୍ ଆମେ, ଦେଖୁନ୍, ପୁରା ଚକାଚକ କଲେକ୍ସନ୍, କଲର୍ ବହୁତ ସୁନ୍ଦର ଲାଗୁଛେ, 8500। ଦେଖୁନ୍, ଡବଲ ୟୁନିକ୍ ସପ୍ତା ପଡ଼ିଛେ। ଦେଖୁନ୍, ଆର୍ ଗୁଟେ କଲେକ୍ସନ୍। 45 କୁଠି। 45 ପଠି। ପାଟ ଟାଇପ୍‌ରେ। ପାଟ ଟାଇପ୍‌ରେ। ହଁ, ଲେକିନ୍ ସୂତା। ସୂତା। ପାଟରେ ହିଁ ଆଏସି କଲେକ୍ସନ୍। ଆଚ୍ଛା, ଆଚ୍ଛା। ମାନେ ପାଟ ଭେରାଇଟି ଇ ଡିଜାଇନ୍ ଆଏସି ନାଇଁ କେଁ? ଦେଖୁନ୍, ପାଟ ଘିନା ନାଇଁ ଲାଗେ। ଦେଖିଲେ, ଏଥର ଷ୍ଟାର ସପ୍ତା ଦୁଇ ଚାରିଟା ଦେଖେଇଦେବ। ଷ୍ଟାର ସପ୍ତା ଦେଖମା, ଯେନ୍ଟା କି ଡିମାଣ୍ଡରେ ଇହାଦେ ଅଛେ ନାଇଁ କେଁ? ଦେଖୁନ୍, ଡିମାଣ୍ଡିଂ କଲେକ୍ସନ୍। ଆପଣମାନେ ଜାନିଛନ୍ ଇତାର କ୍ରେଜ୍ ବର୍ତ୍ତମାନ କେନ୍ତା ଅଛେ। ଦେଖୁନ୍। ଆଜ୍ଞା, 9.5। ଆଉ 10.5ରେ ବି ଦେଖାମା। ଆଚ୍ଛା, ଆଚ୍ଛା, ଇଟା 9500 ଟଙ୍କା ପଡ଼ବା। ଇତାନୁ ଉଚ୍ଚା ଦାମରେ ବି ଆପଣମାନଙ୍କୁ ମିଲିଯିବା। ଦେଖୁନ୍, ସବୁ ସଜେ ସଜେ ରଖା ହେଇଛେ। ନୂଆ ଭେରାଇଟି ଦେଖୁନ୍, ଷ୍ଟାର ସପ୍ତା ଉପରେ। 10.5। 15,500। ସେ ବ୍ଲାଉଜ ପିସ୍‌ରେ ୱାର୍କ ଅଛି ପୁରା। ଆଚ୍ଛା, ବ୍ଲାଉଜ ପିସ୍‌ରେ ୱାର୍କ ଆସବା। ହଁ, ହେଇ ଦେଖୁନ୍, ସପ୍ତା ଆସବା। ହେଇ ସପ୍ତା ଆସବା ନାଇଁ କେଁ? ଦେଖିପାରୁଛନ୍ କେତେ ହେଭି କଲେକ୍ସନ୍ ହେଇଛେ। ଦେଖୁନ୍ ପୁରା ଶାଢ଼ୀର ଲୁକ୍, 15,500 ଟଙ୍କା। ଇଟା ବି ଗୁଟେ ଗୁଟେ ପିସ୍ ଅଛେ ଆଜ୍ଞା। ଗୁଟେ ଗୁଟେ ପିସ୍ ଅଛେ। ସ୍କ୍ରିନଶଟ୍ ମାରବେ। ଆଉ ସାଙ୍ଗେ ସାଙ୍ଗେ ପଠାବେ ନି କେଁ? ବଢ଼ିଆ। ଏଇଟା ତ ଦେଖୁନ୍, ଦାମ କହିଲେ ବହୁତ ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ଆପଣଙ୍କୁ ଯେତେ ମହଙ୍ଗା କଲେକ୍ସନ୍ ଦରକାର କହିଲେ ବି ଇନୁ ମିଲବା। ଦେଖୁନ୍, 9500 ଆପଣମାନଙ୍କୁ ଲାଗ୍ବା। ଦେଖିଲେ, ଦେଖୁନ୍ ଇ କଲେକ୍ସନ୍ ପୁରା ଭଲ୍ ଭାବେ ଦେଖୁନ୍। ୱାଓ, ପୁରା ନୂଆ ଭେରାଇଟି ଦେଖୁନ୍। ଆପଣମାନେ ଏଣ୍ଟାୟାର ସମ୍ବଲପୁର, ବରଗଡ଼, ବରପାଲି କେନ୍ସି ଠାନେ ଦେଖି ନାଇଁ ଥିବେ। ଦେଖୁନ୍, 10,500 ଟଙ୍କା ପଡ଼ବା। ୱାଓ, ମସ୍ତ କଲେକ୍ସନ୍ଟେ ହେଇଛେ, ମାନବାକେ ପଡ଼ବା। ଦେଖୁନ୍, ପୁରା ମନକେ ଘିନି ନଉଛେ ଇ କଲେକ୍ସନ୍। 10,800। ଦେଖୁନ୍, 10,800। ଆରେ ବାପ ରେ ବାପ! ଖାସ୍ କରି ଇତାର କଲରଟା ମତେ ବହୁତ ବଢ଼ିଆ ଲାଗଲା, ମସ୍ତ କଲର୍ କମ୍ବିନେସନ୍ ହେଇଛେ। ଦେଖୁନ୍, କାଁ କହେମି, ପୁରା ଲକ୍ଜରୀ କଲେକ୍ସନ୍ ଏ। ଦେଖୁନ୍, ପୁରା ଲକ୍ଜରୀ କଲେକ୍ସନ୍। ଦେଖିପାରୁଛନ୍? 10,800। ଗୁଟେ ଗୁଟେ ପିସ୍। ସାଙ୍ଗେ ସାଙ୍ଗେ ଅର୍ଡର କରବେ। ଦେଖୁନ୍, ବେଷ୍ଟ କ୍ୱାଲିଟିରେ ଲକ୍ଜରୀ ଶାଢ଼ୀମାନେ। ଦେଖୁନ୍, ଇ ଶାଢ଼ୀ ଖଇରିଆ କଲର୍‌ରେ ଅଛେ, ଆପଣମାନେ ନେଇ ପାରବେ ଦୁହି କଲର୍। ଦେଖୁନ୍, ଇ ଶାଢ଼ୀ 8500 ଟଙ୍କାର ଭେରାଇଟି ଦେଖୁନ୍, ଦେଖିପାରୁଛନ୍? ମାନେ ବହୁତ ଅଛେ, ଏନ୍ତା 8, 8.5, 9, ବହୁତ ଅଛେ, ଆପଣ ଘରକେ ଆସିଲେ ବି ପାଇପାରବେ। ଦେଖୁନ୍ ଭେରାଇଟି, ମାତ୍ର 8500। କାମ ଦେଖିପାରୁଛନ୍ କେତେ ରହୁଛେ। ଆପଣମାନେ ଦୁସରା ଠାନେ ଘିନି ଯାଉନ୍ ଇ ସବୁ ଶାଢ଼ୀ, କେତେ ଟଙ୍କା ପଡ଼ବା ଆପଣମାନେ ନିଜେ ଜାନିପାରବେ। ଲାଷ୍ଟ କଲେକ୍ସନ୍ ଦେଖୁନ୍। 11.5। 11.5, ବାପ ରେ ବାପ, ବିଶ୍ୱାସ ନାଇଁ ହେବାର ଆଜ୍ଞା। ଏଟା ପାଟ ସୂତାର କି କାଁ ସୂତାର? ସୂତା। ସୂତା ଉପରେ ଏତ୍କି ଦାମ ଆଜ୍ଞା। ଦେଖୁନ୍, 11,500, ମାନବାକେ ପଡ଼ବା, ଫୁଲ୍ ମିଲନ କଲେକ୍ସନ୍ ଏ। ଏ ଦେଖୁନ୍, କେନ୍ତା ଦିଶୁଛେ। ଦେଖିଲେ ଧଡ଼ିଟା ଟିକେ ଦେଖିଦେମା ଆଜ୍ଞା। ଦେଖୁନ୍। ମାଛ ଧଡ଼ି, ସୂତା ଧଡ଼ିଆ, ଲେକିନ୍ ପୁରା ଧଡ଼ି ବି ଫାଇନ୍, ଫାଇନ୍ ଅଛି। ଫାଇନ୍ ରହୁଛେ ନାଇଁ କି? ଦେଖୁନ୍, ଏଟା ବ୍ୟାକ୍ ସାଇଡ୍, ଏଟା ଫ୍ରଣ୍ଟ ସାଇଡ୍। ବଢ଼ିଆ। 11.5 ବୋଇଲେ ନି? 11.5। ଚଲୋ ଠିକ୍, ଭିଡିଓକେ ଆମେ ଏନେ ଷ୍ଟପ୍ କରୁଛୁ। ଆସୁନ୍ ଆଜ୍ଞାକୁ ଆମେ ପଚରାମା କିଛି ଜଣ କହେବେ ଆଜ୍ଞା? ହଁ, ଆମେ କହବାର୍ ହିସାବେ ଦେଖୁନ୍, ବହୁତ ଜଣ ଏନ୍ତା ପଲେଇ ଯାଉଛନ୍। ଆଚ୍ଛା। ଆଉ ଘାଣ୍ଟି ଯାଉଛନ୍। ଆଚ୍ଛା। ତାର୍ ମାନେ ଇଟା ଘର୍ କେନୁ ଅଛେ, ସେଟାର ଘର୍ କେ। ହଁ। ଡାଇରେକ୍ଟ ସମଲେଇ ମନ୍ଦିରକେ ଆସୁନ୍, ହଁ। ଆଉ ଆମକୁ ଫୋନ୍ କରୁନ୍, ଆମେ ନିଜେ ରିସିଭ୍ କରମୁ। ଇଆଡ଼୍ ସିଆଡ଼୍ ହେବାର୍ ନାଇଁ। ଇଆଡ଼୍ ସିଆଡ଼୍ ହେବାର୍ ନାଇଁ। ଆଚ୍ଛା, ଆଚ୍ଛା। ଠିକ୍। ଆଉ ଆସବେ ପଡ଼ାକେ ବିଜୁ ମେହେର ଘର୍ କେନ୍ଟା କହେଲେ କିଏ ବତାବା ନା ବତାବା, ସେଟା ଅଲଗା କଥା। ଆଚ୍ଛା। ଆପଣ ଡାଇରେକ୍ଟ ସମଲେଇ ମନ୍ଦିରକେ ଆସୁନ୍, ଆମକୁ ଫୋନ୍ କରୁନ୍, ସ୍କ୍ରିନରେ ତ ନମ୍ବର ଦିଆ ହଉଛି ନା। ଚିନ୍ତା କରବାର କିଛି ନାଇଁ ନ, ଡାଇରେକ୍ଟ ଫୋନ୍ କରବାର ଅଛି। ଫୋନ୍ କରୁନ୍, ଆମେ ନିଜେ ରିସିଭ୍ କରମୁ। ଚଲୋ, ଠିକ୍, ଠିକ୍। ରହିଲି ଆଜ୍ଞା। ନମସ୍କାର।